Hi friend, good morning, welcome to my new and another vlog. Friends, ବହୁତ ଦିନ ହେଲାନ ମୁଇଁ ତ ଲଙ୍ଗ ଭିଡ଼ିଓ ମାନେ ଅପଲୋଡ କରି ନା ପାରବାର, ମୋର କିଛି ପର୍ସନାଲ ରିଜନ ଅଛି ସେଥିଲାଗି। କିନ୍ତୁ କୋସିସ କରୁଛେ କି, ମାନେ ଆଜି ହିଁ ମୁଇଁ ଭାବଲି ସାର୍ଙ୍କୁ ଦେଖିକିରି, ସାର୍ଙ୍କୁ ତ ଦେଖିକିରି ଆପଣମାନେ ସମସ୍ତେ ଜାଣି ସାରବେନ, ମତେ ମାନେ ପରିଚୟ ଦରକାର ହିଁ ନାଇଁ ସାର୍ଙ୍କ ଇଣ୍ଟ୍ରୋଡକ୍ସନ ଦେବା ଲାଗି। ବଟ୍ ଫେର୍ ବି କହି ଦଉଛେ କି ମାନେ ଆଜି ଯେନ୍ ଛୋଟ ଭ୍ଲଗ୍ଟେ ମୋର୍ ଯିବା, ଲେକିନ୍ ମୋର୍ ଲାଗି ବହୁତ ଇମ୍ପୋର୍ଟାଣ୍ଟ, ପ୍ଲସ୍ ମୋର୍ ଚ୍ୟାନେଲ୍ ଲାଗି ବି ବହୁତ ହିଁ ଇମ୍ପୋର୍ଟାଣ୍ଟ। ସୋ ସାର୍ଙ୍କୁ ଦେଖିକିରି ଆଉ ସାର୍ଙ୍କୁ ବି ମୁଇଁ ମୋର୍ ଚ୍ୟାନେଲ୍ରେ ୱେଲକମ୍ କରୁଛେ। ସାର୍, କାଣା କହେବେ ଟିକେ କହୁନ୍। ଜୁହାର, ଜୟ ମା ସମଲେଇ। ଝୁନି ଭାରତୀ ଲାଇଭ୍ ଭ୍ଲଗ୍ ଚ୍ୟାନେଲ୍ରେ ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ। ଝୁନି ବହେନ ଯାହା ବି ଭ୍ଲଗ୍ ଛାଡୁଛନ୍, ବୋଧେ ସର୍ଟ ଭିଡ଼ିଓ ବେଶୀ ଛାଡୁଛନ୍, କିନ୍ତୁ ମୁଇଁ ତାକୁ ଏବେ କହୁଥିଲି, ସଜେସନ୍ ଦଉଥିଲି ଯେ ସର୍ଟ ଭିଡ଼ିଓରେ ତ ଭାଇରାଲ ସମସ୍ତେ ହେସନ୍, ବାକି ଲଙ୍ଗ ଭିଡ଼ିଓ ଯଦି କଣ୍ଟିନ୍ୟୁ କରବେ, ମାନେ 10 ଦିନରେ ମିନିମମ୍, ମାନେ ଆପଣଙ୍କ ଚ୍ୟାନେଲ୍ ଲୋକଙ୍କର ପାଖେ ପହଞ୍ଚି ପାରବା। ଆମେ କାଣା, ଆମେ ସମସ୍ତେ ଲୋକମାନଙ୍କର ପାଖେ ପହଞ୍ଚାବାର ଲାଗି କରୁଛୁ ନା। ଆମର ଭ୍ଲଗ୍ ବେଲେ ଆମର ଦୁନିଆର ଭଲ ମନ୍ଦ ଯେନ୍ଟା ଲାଇଭ୍ରେ ଚାଲୁଛି, ସେଟାକେ ଆମେ ନେଇକିରି ଲୋକମାନଙ୍କର ପାଖେ ପହଞ୍ଚାବାର କଥା। ଆର୍ ସେନୁ କିଛି ମାତ୍ରାରେ ଶିଖବାର ଜିନିଷ ବି ସେଠୁ ମିଲସି, କାହିଁକି ପରିବେଶରେ ହିଁ ସବୁ ଶିଖୁଛୁ। ହଁ ସାର୍। ସମସ୍ତେ ଯେନ୍ ପରିବେଶରେ ଯେ ରହୁଛେ, କିଛି ନା କିଛି ପ୍ରତି ମୁହୂର୍ତ୍ତରେ ଶିକ୍ଷା ଗ୍ରହଣ କରୁଛେ। ଆର୍ ସେ ସାଙ୍ଗେ ଯଦି ଗ୍ରହଣ କଲା ସାଙ୍ଗେ ଯଦି କିଛି ପଦେ ଦି ପଦ ହସି ମଜାକର ଅଛେ ବୋଇଲେ ସେଟା ଆଉ ଟିକେ ଚାର୍ ଚାନ୍ଦ ଲାଗି ଯାଏସି ବସନ୍। ବୋଇଲେ ଇ ଚ୍ୟାନେଲ୍କେ ଆପଣମାନେ ସମସ୍ତେ ସବସ୍କ୍ରାଇବ୍ କରିଥିବେ, ଝୁନି ଭାରତୀ ଲାଇଭ୍ ଭ୍ଲଗ୍ ଚ୍ୟାନେଲ୍କେ। ଆଉ ଯଦି ଭ୍ଲଗ୍କେ ଆପଣ ଇ ଚ୍ୟାନେଲ୍କେ ଯଦି ସବସ୍କ୍ରାଇବ୍ କରିଦେବେ ବୋଇଲେ ଆପଣମାନେ ସବୁଦିନ ଦେଖିପାରବେ, ଯେତେବେଲେ ବି ଛାଡ଼ବେ ସେ ଆପଣଙ୍କ ପାଖେ ନୋଟିଫିକେସନ୍ ଯିବା। ଆଉ ତାଙ୍କର ସୁନ୍ଦର ସୁନ୍ଦର ବହୁତ ମଜାକିଆ ଭିଡ଼ିଓ ମାନେ ତାର ସାଙ୍ଗେ ସାଙ୍ଗେ ସାମାଜିକ ହେଲା କି ରନ୍ଧାବଢ଼ାଟା ବି କରସନ୍, ବହୁତ ହୁଏ। ହଁ, ବୋଇଲେ ରନ୍ଧାବଢ଼ା ତ ଲେଡିଜ୍ ପ୍ରାୟ କରସନ୍। ବୋଇଲେ ଝୁନି ବହେନର ଆପଣ ରନ୍ଧାବଢ଼ା ନେଇକରି ଆମର ଯାହା ବି ପରିବେଶ ରହୁଛେ, ଲାଇଭ୍ ଭ୍ଲଗ୍ ଯାହା ଯାହା ହଉଛେ, ଆପଣ ଧୀରେ ଉପଭୋଗ କରବେ। ଖାଲି ଉପଭୋଗ ନାଇଁ କରବେ, ଏଣ୍ଟରଟେନମେଣ୍ଟ ବି କରବେ। ଜୟ ମା ସମଲେଇ। ସାର୍, ଆପଣ କମେଡି ତ ଆପଣଙ୍କର ଚ୍ୟାନେଲର ନା, ସାର୍ଙ୍କର ଚ୍ୟାନେଲର ନାଁ ତ ମତେ କହବାକେ ହିଁ ନା ପଡ଼େ, ଫେର୍ ବି ମୁଇଁ ଆଉଥରେ କହି ଦଉଛେ, ଟିଙ୍କୁ ଟିଙ୍ଗାଲୁ ଅଫିସିଆଲ। ଅଫିସିଆଲ। ମୋର ନିଜର ଚ୍ୟାନେଲ ଅଛେ, ମାନଧାତା ବାବା ମିଡିଆ। ବହୁତ ବଢ଼ିଆ। ମାନଧାତା ବାବା ମିଡିଆ ୟୁଟ୍ୟୁବ ଚ୍ୟାନେଲ ମୋର ପର୍ସନାଲ ଚ୍ୟାନେଲ ହେ। ବାକି ମୁଇଁ ତିନି ଚାରି, ହଁ, ମାନଧାତା ବାବା ମିଡିଆ ୟୁଟ୍ୟୁବ ଚ୍ୟାନେଲ ମୋର ନିଜର ଚ୍ୟାନେଲ ହେ। ତାର ସାଙ୍ଗେ ମୁଇଁ ଆମର ଚାରିଟା ଅଛୁ ଗ୍ରୁପ, ସବୁଥିରେ ଆମେ ସମସ୍ତେ ମିଶିକିରି କରସୁଁ ଗୋଟେ ଫ୍ୟାମିଲି ହିସାବରେ। ବର୍ତ୍ତମାନ ମୋର ଚ୍ୟାନେଲ ବି ରେ ବହୁତ ପ୍ରକାର ଆପଣ ଦେଖୁଥିବେ, ରିସେଣ୍ଟଲି ଦେଖିଥିବେ, ଛି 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 ରେ ନନି ଯିଏ ଥିଲେ ଅଭିନେତା, ଆମର ବିଭୂତି ଚରଣ ବିଶ୍ୱାଳ, ବିଭୂତି ବିଶ୍ୱାଳ, ତାଙ୍କର ଇଣ୍ଟରଭ୍ୟୁ ନିଆ ହେଇଥିଲା। ମୋର ଭାଞ୍ଜି ସେଟା ମମତା ପଣ୍ଡା ନେଇଥିଲେ ଇଣ୍ଟରଭ୍ୟୁଟା। ଆପଣମାନେ ଦେଖିଥିବେ, ନିଶ୍ଚିତ ଭାବେ ଉପଭୋଗ କରିଥିବେ। ହେନ୍ତା ତ ଛି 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 ରେ ନନି ଆପଣ ଦେଖିଛନ୍, କିନ୍ତୁ ତାଙ୍କର ମୁହଁରୁ ଯେନ୍ ବଢ଼ିଆ ବଢ଼ିଆ କଥା ମାନେ ଶୁନବାର୍କେ ମିଲିଛେ, ସେଟାକେ ଆପଣମାନେ ଦେଖବେ ଆର୍ ଉପଭୋଗ କରବେ। ଗୋଟେ କଳାକାର ତାମାନେ କେନ୍ତା ତାର ଲାଇଫଟା ଚାଲସି, କେତେ ଘାତ ପ୍ରତିଘାତ ହେଇକି ସହିକରି ତାମାନେ ଆଏସି। ଲୋକ ଦେଖସନ୍ ଯେ ଇ ବଢ଼ିଆ ଥିବା ବୋଲିକରି, କିନ୍ତୁ ତାର ବ୍ୟାକଗ୍ରାଉଣ୍ଡରେ କାଣା କାଣା ଚାଲସି ଯେ ଗୋଟେ ସାକ୍ଷାତକାର ଜଣା ପଡ଼ସି। ହେନ୍ତା ତାର ଆଗରୁ ଆମେ ମିସ୍ ମିଲି, ଯେନ୍ଟା କି ମୋର୍ ଝିଅ ରୋଲ୍ କରସନ୍ ସବୁଥିରେ, ତାଙ୍କର ସାକ୍ଷାତକାର ବି ନେଇଥିଲୁ ଆମେ, ମୁଇଁ ନେଇଥିଲି ସେଟା। ଆଚ୍ଛା। ଆଉ ଗୋଟେ ଛୋଟ ଗୋଟେ ଦିବ୍ୟାଙ୍ଗ ଝିଅଟେ ଆମର ମାନେଶ୍ୱରର, ସେ ପାରା ବ୍ୟାଡମିଣ୍ଟନରେ ଜାତୀୟ ନ୍ୟାସନାଲ ରୌପ୍ୟ ପଦକ ବିଜେତା ହେଇଥିଲା। ତ ତାଙ୍କର ଇଣ୍ଟରଭ୍ୟୁ ନିଆଯାଇଥିଲା। ବୋଇଲେ ଏନ୍ତା ଖାଲି କଳାକାର ବୋଲି ନୁହେଁ, କିଛି ଖେଳାଳି ଯାହା ବି ଯେନ୍ ପ୍ରତିଭା ଥିବା, ମାନେ ଟିଚର ବି ଯଦି ସଂଘର୍ଷ କରୁଛେ ତାର ଲାଇଫରେ ଆର୍ ନିଜର ଲାଇଫକେ ବନଉଛେ, ତାର ବି ଆମେ ଇଣ୍ଟରଭ୍ୟୁ ନେମୁ। ଯଦି କିଛି ସେ ସମାଜକେ କିଛି ଉପକୃତ କରୁଛନ୍, ତାନୁ କିଛି ଲୋକ ଶିଖବାର୍ ଲାଗି ପାଉଛନ୍ ବୋଇଲେ ଏଥି ଛୋଟ ବଡ଼ କିଛି ନାଇଁନ, ସମସ୍ତେ ସମାନ ହେ। ଆଉ ଯଦି ଆପଣ ଇ ଧାରାରେ ରହବାର୍ ଲାଗି ଚାହୁଁଛନ୍ ତ ନିଶ୍ଚିତ ଭାବେ କିଛି ତ କରବାର୍କେ ପଡ଼ବା। ସମସ୍ତଙ୍କନୁ ଅଲଗା। ଆର୍ ମେହନତ ଯଦି ଅଛେ, ସଫଳକେ ନାଇଁ ଭାବୁ, ସଫଳତା ନିଶ୍ଚିତ ଭାବେ ପାସ୍କେ ପାସ୍କେ ହେବା। ଆଉ କମିକ୍ସ କମେଡି ଯେନ୍ କହବାର୍ ଲାଗି, କମେଡିରେ କାଣା, ଏଟା ଆମେ ଯେତେବେଳେ କଥା ନାହିଁ କମେଡି ହେ, ଆଉ ସେଟା ଗୋଟେ ମାହୋଲ ଦରକାର ହେସି। ଆଚ୍ଛା। ଆଉ ସେ ମାହୋଲକେ ଗଲେ କମେଡିଟା ବାହାରସି, ବାକି ଆମେ ଯେନ୍ କଥା ଲାଗୁଛୁ ସେଟା ହିଁ କମେଡି ବୋଲିକେ ଭାବୁ ଆମେ, ତାମାନେ ନିଜେ ନିଜକେ ବେଲେ ଆମେ ନିଜେ ନିଜେ ଆନନ୍ଦିତ ହେବାର ସାଙ୍ଗେ ସାଙ୍ଗେ ଅଲଗା ଲୋକକୁ ବି ଆମେ ମାନେ ଏଣ୍ଟରଟେନ୍ କରି ପାରମା। ତାହେଲେ ଠିକ୍ ଅଛେ, ସାର୍ଙ୍କର କମେଡି ବି ସାର୍ଙ୍କର ମୁହଁରୁ ଶୁନି ପକାମା ଗୁଟେ। ଆଉ ସାର୍, ଆପଣ ଆମର ଲାଗି କମେଡି ଡାଇଲଗ ଗୁଟେ କହେବେ? କମେଡି, ଛୋଟ କମେଡି ଡାଇଲଗ ହେଲେ କାଣା ଅଛି? ଛୋଟେ ବଚ୍ଚେ ବି ହଉ। ହଁ, କମେଡି ଡାଇଲଗ ହେଲେ କାଣା? ଏକ୍ସପ୍ରେସନ ହେଲେ ଟିକେ ଅଲଗା ହେସି ତାମାନେ। ନାହେଲେ ଛୋଟ କବିତାଟେ ମୁଇଁ କହି ଦଉଛେଁ, ସେନ୍ତା ହେଟା ବି କମିକ୍ସ ବୋଲି ଧରାଯିବା। ବେଲେ କବିତାଟେ କହିଦେଲେ ବି ଚଲବା କି ଆମେ ମୋର୍ ସାଙ୍ଗେ ସାଥ ଦେବେ କହୁନ୍? ହଁ, ମୁଇଁ ଆପଣଙ୍କ ସହିତ ସାଥ ଦେମି। କହୁନ୍ ସାର୍। ବୋଇଲେ ଆପଣ ହଉଛନ୍ ତାମାନେ, ମୁଇଁ ତାମାନେ ଗୁଟେ ଭଏଁରାଟେ। ଆଚ୍ଛା। ଆପଣ ମାନେ, ଆପଣ ଯାହା କହିବେ, ହଁ। ମୁଇଁ ତାମାନେ ଉଲ୍ଟା ବୁଝମି ସେଟା, ମାନେ ଅଲଗା କିଛି ବୁଝମି। ହଁ, ହଁ, ହଁ। ମାନେ ଗୁଟେ ଘରର ସିନ୍‌ଟେ ଥିବା, ଆଚ୍ଛା। ଆପଣ ଘରୁ ଡ୍ୟୁଟିନୁ ଆସଲେ, କି ମୁଇଁ ଡ୍ୟୁଟିନୁ ଆସଲି, କିଛି ଗୁଟେ କହିବେ ବୋଇଲେ ମୁଇଁ ସେଟାକେ ଅଲଗା ଆଡ଼କେ ନେମି, ତାମାନେ କଥା ବୁଝି ନାଇଁ ପାରବା। ବୋଇଲେ ସାଙ୍ଗେ ସାଙ୍ଗେ ଷ୍ଟାର୍ଟ କରିଦେଲେ ଭଲ୍ ହେବା। ହଁ, ହଁ। ବୋଇଲେ ଷ୍ଟାର୍ଟଟା ଫିମେଲ୍ ଆଡ଼ୁ ହେସି। ଆଚ୍ଛା, କିଛି ବି କହୁନ୍ ତାମାନେ, କିଛି ବି କହୁନ୍, ହଁ। ଠିକ୍ ଅଛି। କିଛି ବି କହୁନ୍ ଚଲବା। ମାନେ ମୁଇଁ ଆପଣଙ୍କୁ ସେଟା କହିବି। ହଁ, ହଁ, ହଁ। ଆପଣ ତାମାନେ ଠିକ୍ ଅଛି, ସାର୍‌ଙ୍କ ସହିତ ମିଶିକିରି ଗୋଟେ କମେଡିଟେ। ଇଟା ହଉଛନ୍ ଝୁନି ବହେନା। ଷ୍ଟାର୍ଟ କରୁନ୍, ଷ୍ଟାର୍ଟ କଲେ ମୁଇଁ ଫିର୍ କରମି, ହେଲା? ମାନେ କିଛି ବି ଗୋଟେ ଷ୍ଟାର୍ଟ କରୁନ୍, ତାମାନେ। କିଛି ସେମିତି ଆପଣ ସ୍କୁଲରୁ ଆସିଲେ, ଅଗର ରନ୍ଧା ବଢ଼ା କରିଛ କାଁ କି କାଣା, ଇ ଟାଇପର ଗୋଟେ ତାମାନେ ମୁଇଁ ଆସିଲେ ଫଟକିରେ ଆସିଲି ନ, ପାଣି ଟିକେ। ଏନ୍ତା ତାମାନେ ମାନେ ମୁଇଁ କହେମି? ହଁ। ମୁଇଁ କହେମି। ମୁଇଁ ଘରେ ଅଛେ। ଆଚ୍ଛା, ଆଚ୍ଛା। ଆପଣ ଆସିଲେ ଡ୍ୟୁଟିନୁ ଗଲେ ନା? ହଁ, ହଁ, ହଁ। ମାନେ ମତେ କହେବେ ତାମାନେ। ଡ୍ୟୁଟିନୁ ଗଲେ ବେଲେ ହାରାସମେଣ୍ଟ କେ ଯାଉଛନ୍ ନା? ହଁ, ହଁ, ମାନେ ହଁ, ହଁ। ଆଚ୍ଛା, ଠିକ୍ ଅଛି। ବହୁତ ଖରା ହେଇଯାଉଛି, ପାଣି ଟିକେ ଦିଅ ତ। ଆଚ୍ଛା। ଠିକ୍ ଅଛି ରେ ବୁଆ। ଯାଏସି। ବସି ପଡ଼ମି ଟିକେ। କାଁ ବୋଇଲ? ଖସି ମାଂସ ଖାଇବ? ହଉ, ଆଜ୍ ପରେ ସୋମବାର ଦିନେ ତୁମେ ଖସି ମାଂସ, ଡ୍ୟୁଟିନୁ ଆସଲ କି ନା ଆସଲ ଯେ, ତୁମେ ଖସି ମାଂସ କେନ୍ ଚିକେନ ଏଟା, ଏନ୍ତା ଗୁଟେ ହେସି କେଁ? ହେ ଭଗବାନ, ମୁଇଁ ଖସି ନାଇଁ ବୋଲି। ବୋଇଲେ କାଣା କହିଲ ସେ? ମୁଇଁ କହିଲି ଏତେ ଖରା ନେ ଆସଲି ନ, ଟିକେ ବସି ପଡ଼ସି ବୋଇଲି, ହେଟାକେ ଖସି ବୋଲୁଛ। ବସବାଟା? ଆର୍ କାଣା ସେ? ଆଚ୍ଛା, ଆଚ୍ଛା। ବୋଇଲେ ତୁମେ ତ ସ୍କୁଲ ତ ପଢ଼ାସ, ବସସ ପରେ, ବସି ବସି ଆସ ପରେ। ନାଇଁ, ନାଇଁ, କିଏ କହିଲା ବସି? ଆଉ ତ ଟିକେ ଆସିକିରି ଦେଖ ତ ବୋଇଲେ ନା ହେନ୍ତା। ମୁଇଁ ଭାବୁଛେଁ ଯେ ଏକ ତ ଖରା ତରା ନେ ଯିମି ଆର୍ ଆସମି, ଉପର ସେ ଆସମି ବୋଇଲେ ଇ ସବୁ ଶୁନମି ଉଲ୍ଟା ପୁଲ୍ଟା କଥା। ଗୁଟେ କହୁଛେ ବୋଇଲେ ଗୁଟେ କହୁଛ। କାଲା ଚୁଟେ ମାରବ ମତେ? ହେ ଭଗବାନ, ମୁଇଁ କାଣା ଆଉ କହେମି? ବସିଛ। କହେଲେ ହିଁ ଦୋଷ ହେ। ସ୍କୁଲରେ ବସଲ ଯେ ବସି ବସି ଆଇଲ, ଘରେ କାହିଁକି ବସୁଛ ବୋଇଲି। ଫେର୍ କହୁଛ ଏଇଟା କହେମି ବୋଇଲେ ଚୁଟେ ପକାବ ମତେ। ଆମର ଭାଷା ଯଦି ନାଇଁ ରେ, ଏଥର ତମେ ଘରେ ରହ। ରହେ ନାଇଁ, ମୁଇଁ ଯାଉଛେ। ହଁ, ହେନ୍ତା କର୍ମା। ତମେ ଏଥର ଘରେ ରହ, ମୁଇଁ ଯିମି କାମକେ। ହଁ, ଠିକ୍ ଅଛେ ତାହେଲେ। ହଁ। ହଉ। ହେଲା ତ? ଠିକ୍ ଅଛେ, ଠିକ୍ ଅଛେ। ଦେଖମା ଫେର୍। ଓକେ। ଓକେ। କେତେ ଭଲ୍ ଲାଗିଥିବା ସେଟା କହି ନା ପାରେ ମୁଇଁ। ସଡନଲି ଆମେ କଲୁ। ଆଉ ବଢ଼ିଆ, ବଢ଼ିଆ, ବହୁତ ବଢ଼ିଆ। ସାର୍ଙ୍କ ସହିତ ତ କମେଡି କରି ନା ପାରେ, ବାସ୍ କୋସିସ ଟେ କରିଛେ। କିଛି ନାଇଁ। ଆଉ ଭାବୁଛେ ଆପଣମାନଙ୍କୁ ସାର୍ଙ୍କ ଲାଗି ବୋଲିକିରି ଭଲ୍ ଲାଗିଥିବା ଏଇଟା। ବହୁତ ବଢ଼ିଆ, ବହୁତ ବଢ଼ିଆ କରିଛନ୍। ଫାଷ୍ଟ ଆମର ସାଙ୍ଗେ ବି ଝିଅମାନେ ଆସନ୍, ସେମାନେ ପୁରୁଣା ଆର୍ଟିଷ୍ଟ ଥିସନ୍, କିନ୍ତୁ ତାଙ୍କୁ ବି ବହୁତ ଶିଖାବାର, ମୁଇଁ ଡିରେକ୍ସନ ବି ଦେସି। ହଁ। ତ ଗୁଟେ ଗୁଟେ ଡାୟଲଗ କହବାର୍ ଲାଗି ଗୁଟେ ଗୁଟେ ଦିନ ଲାଗିଯାସି, ମାନେ 4 ଘଣ୍ଟା 5 ଘଣ୍ଟା ବି ଲାଗିଯାସି, କାଏଁ ସେ ଡାୟଲଗ ନାଇଁ କଲେ ଭଲ୍ ନାଇଁ ଲାଗି। ନାଇଁ। ତ ମୁଇଁ ଯେହେତୁ ଆଜିରକା ଲାଇଭ ଚାଲଲା ତାମାନେ ଡାୟଲଗ, କେନ୍ଥିଟା ନାଇଁ କିଛି ବତାବାର ନାଇଁ ପଡ଼ି, ଆଉ ବହୁତ ସୁନ୍ଦର, ମୋର୍ ଠାନୁ ବେଶୀ ସୁନ୍ଦର କରିଛନ୍। ଆଉ ଭଲ୍ ଲାଗଲା। ଇ ଚ୍ୟାନେଲଟା ଦେଖିବେ ଯଦି ଏନ୍ତା ଆପଣମାନେ ଲାଇକ୍, ସେୟାର, ସବସ୍କ୍ରାଇବ। କାଣା କି ଆଉ କାଣା କହୁନ୍ ତ? ଝୁନି। ଝୁନି ଭାରତୀ ଲାଇଭ ବ୍ଲଗ ଚ୍ୟାନେଲକେ ଏନ୍ତା ଏନ୍ତା ଛୁଟିଆ ଛୁଟିଆ ଆହୁରି ମୋର୍ ସାଙ୍ଗେ ଆହୁରି ଆର୍ଟିଷ୍ଟ ଆସବେ। ଆପଣମାନେ ଚିନ୍ତା ନାଇଁ କରୁନ୍। ଯଦି ମୁଇଁ ତ ଆର୍ଟିଷ୍ଟ ନୁହେଁ, ଏଟା ମୁଇଁ, ଛାଡ଼, ମୁଇଁ ବିଲକୁଲ ଆର୍ଟିଷ୍ଟ ବୋଲି ନାଇଁ ଭାବେ ନିଜେ ନିଜକେ। ବାକି ଯାହାକୁ ଆପଣମାନେ ଆର୍ଟିଷ୍ଟ ବୋଲି ଭାବୁଛନ୍, ସେମାନେ ଆସଲେ ଆପଣମାନେ ଆହୁରି ମଜା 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 ଏନ୍ତା ଛୋଟ ଛୋଟ ଭିଡିଓ ମାନେ କରିବେ। ଜୟ ମା ସମଲେଇ, ଜୁହାର, ଜୟ ଶ୍ରୀ ମାନଧାତା ବାବା। ଝୁନି ଭାରତୀ ଲାଇଭ କେ ଆପଣମାନେ ଭୁଲବେ ନାଇଁ, ସବସ୍କ୍ରାଇବ କରବେ, ବେଲ ଆଇକନକେ ଦବାବେ, ଆଉର ନୂଆ ନୂଆ ଭିଡିଓ ମାନେ ଦେଖିବେ। Thank you, sir. Thank you so much.